ବନ୍ଧୁଗଣ, ଇ ଭିଡିଓକେ ସେୟାର କରୁନ୍, ପାରୁ ପର୍ଯ୍ୟନ୍ତ ସେୟାର କରୁନ୍, ସମସ୍ତଙ୍କର ନିକେ ଭିଡିଓ ପହଞ୍ଚି ଯାଉ, ସମସ୍ତଙ୍କେ ଆପଣମାନେ ସେୟାର କରିଦଉନ୍, ଆପଣମାନଙ୍କୁ ମୁଇଁ ଅନୁରୋଧ କରୁଛେଁ। ତ ଜୁହାର ଦର୍ଶକ ବନ୍ଧୁ, ନୂଆଖାଇ ଜୁହାର, ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା। ତ ବନ୍ଧୁଗଣ, ମୁଇଁ ଗୁଟେ ଡ୍ୟାନ୍ସ କମ୍ପିଟିସନ୍ ଗୁଟେ କରବାର୍କେ ଯାଉଛେଁ, ଆଏବା 14 ତାରିଖ ସେପ୍ଟେମ୍ବର, ଯେନ୍ଟା କି 9 ମାସର। ଇ ଡ୍ୟାନ୍ସ କମ୍ପିଟିସନ୍ରେ ଭାଗ ନେବେ ଯେନ୍ମାନେ, ସେମାନେ ଆସିକରି ଇ ଡ୍ୟାନ୍ସ କମ୍ପିଟିସନ୍ରେ ଭାଗ ନେଇ ପାରବେ। ତ ବନ୍ଧୁଗଣ, ମୁଇଁ ଗୁଟେ ଛୋଟିଆ ପ୍ରୟାସଟେ ଆରମ୍ଭ କରିଛେଁ ଯେ ମାନବ ଜାତି ଏକ ବଲିକରି ଗୁଟେ ସଂଗଠନ ତିଆର କରିଛେଁ, ଅନ୍ୟ ଅନ୍ୟ ଗାଁକେ ଯାଇକରି। ଇହାଦେ ତକ୍ ହେନ୍ତା 45ରୁ 50ଟା ଭିତରେ ହେବେ, ବେଶୀ ସଂଗ୍ରହ ନି ହେଇ। ତ ବନ୍ଧୁଗଣ, ଇ ସଂଗଠନକେ ନେଇକରି ନୂଆଖାଇ ଭେଟଘାଟ ଉପଲକ୍ଷେ ଡ୍ୟାନ୍ସ କମ୍ପିଟିସନ୍ ହେବା, ନୃତ୍ୟ ପ୍ରତିଯୋଗିତା। 5 ବରଷ ପହେଲାନୁ ମୁଇଁ ନିଜେ ଏକଲା କରି କରି ପ୍ରୋଗ୍ରାମ କରୁଥିଲି, ଆଉ ଇଥର ବି ନିଜର ପରିଶ୍ରମରେ କରାହେଇଛେ, ଆଉ ସେମାନଙ୍କର ଖାଲି ଦସ୍ତଖତ ନେଇକରି ଏ କାର୍ଯ୍ୟକ୍ରମ ଆରମ୍ଭ କରିଛେଁ। ଆଉ ସେମାନେ ବି ସହଯୋଗ କରବେ ଯେ ନି କରବେ, ସେଟା ସମୟ କହେବା। ଆଉ ସେମାନେ ଭଲ୍ ପାଏମୁ, ସପୋର୍ଟ କରମୁ ବୋଲି ସେମାନେ ରାଜି ହେଇକରି ଦସ୍ତଖତ ମାରିଛନ୍ ମୋର୍ ଖାତାରେ। ଆଉ ଗୁଟେ ହ୍ୱାଟ୍ସଆପ୍ ଗ୍ରୁପ୍ କରାହେଇଛେ, ମାନବ ଜାତି ଏକ ବଲିକରି। ସେ ଗ୍ରୁପ୍ରେ ଯେନ୍ମାନେ ମୋର୍ ଖାତାରେ ଦସ୍ତଖତ ମାରଲେ ଯାକ ସେମାନେ ଜଏଣ୍ଟ ହେଇ ପାରସନ୍ କିମ୍ବା ଜଏଣ୍ଟ କରସି, ଆଉ ହେନ୍ତା ଗ୍ରୁପ୍ରେ ଜଏଣ୍ଟ କରା ନି ହୁଏ। ତ ବନ୍ଧୁଗଣ, ମାନବ ଜାତି ଏକ ସଂଗଠନ ତରଫରୁ ନୂଆଖାଇ ଭେଟଘାଟ 2024 ଉପଲକ୍ଷେ ଡ୍ୟାନ୍ସ କମ୍ପିଟିସନ୍ ହେବା, ନୃତ୍ୟ ପ୍ରତିଯୋଗିତା ହେବା। ତ ଏଥିରେ ଆପଣମାନେ ସାମିଲ ହଉନ୍, ଭିଡିଓକେ ସେୟାର କରିଦଉନ୍। ଆଉ ଯେନ୍ତା କି ଯେନ୍ କଳାକାରମାନେ ଅଛନ୍, ନାଚସନ୍, ସେମାନେ ଆସିକରି ଭାଗ ନେଇ ପାରବେ। ଆଉ ଇଥର ଯେତ୍କି କିଛି ନିୟମ କାନୁନ ବତେଇ ଦଉଛେଁ। ଏଠି ଗୁଟେ ପୁରସ୍କାରଟେ ରଖା ହେଇଛେ। ପ୍ରଥମ ପୁରସ୍କାର 3000 ଟଙ୍କା, ତାର୍ ସାଙ୍ଗେ ପ୍ରଶଂସା ପତ୍ର। 2 ନମ୍ବର ପୁରସ୍କାର 2000 ଟଙ୍କା, ତାର୍ ସାଙ୍ଗେ ସାଙ୍ଗେ ପ୍ରଶଂସା ପତ୍ର। 3 ନମ୍ବର ପୁରସ୍କାର 1000 ଟଙ୍କା, ତାର୍ ସାଙ୍ଗେ ସାଙ୍ଗେ ପ୍ରଶଂସା ପତ୍ର। ତ ବନ୍ଧୁଗଣ, ଏଥିରେ ଅନେକ ବେଲେ କଳାକାର କିଛି ଆଇବେ, ଆଉ ଯେତ୍କି ହେବା ଆଇବେ, ତ ଇନୁ ତାଙ୍କର ନାଁକେ ମୁଇଁ ସେୟାର ନି କରେଁ। ଆଉ ମୋର୍ କଣ୍ଟାକ୍ଟ ନମ୍ବର ହେ ଯେନ୍ ଦେଇ ଦେଇଛେଁ, ହେଥିରେ ଆପଣମାନେ ଯୋଗାଯୋଗ କରବେ। ସ୍କ୍ରିନ୍ରେ ଯେନ୍ କଣ୍ଟାକ୍ଟ ନମ୍ବର ଅଛେ, ହେଥିରେ ଯୋଗାଯୋଗ କରିକରି ଆପଣମାନେ ପହଞ୍ଚି ପାରବେ। ଆଉ ଏଥିର ନିୟମ କାନୁନ ବଏଲେ କୌଣସି ଦୈବୀ ଦୁର୍ଘଟଣା ପାଇଁ ଦାୟୀ ନାଇଁ ସେ ଆମେ। ଆଉ କୌଣସି ଖାଇବାର ବ୍ୟବସ୍ଥା ନାଇଁନ, ବିଲକୁଲ ନାଇଁନ। ଆଉ ସେ ହିସାବେ ଆପଣ ପ୍ରିପେୟାର୍ଡ ହେଇକରି ଆଇବେ, ଆପଣ ସେ ହିସାବେ ଆସବେ ଆଉ ଯୋଗାଯୋଗ କରବେ ନମ୍ବରରେ ପହେଲା। ଇଟା ହେବା 14 ତାରିଖ ସେପ୍ଟେମ୍ବର ମାସ, ଯେନ୍ଟା କି ଚଲୁଛେ 9 ମାସ, 14/9 ମାସର 2024, 14 ତାରିଖ। ଇ ଦିନେ ପ୍ରୋଗ୍ରାମ ହେବା, ଶନିବାର ଦିନେ। ଆର୍ ଆପଣମାନେ ଆସୁନ୍ ଆଉ କାର୍ଯ୍ୟକ୍ରମରେ ସାମିଲ ହଉନ୍, ଭାଗ ନଉନ୍। ଆର୍ ଯିଏ ବିଜେତାକେ ପୁରସ୍କାର ଦିଆହେବା ତିନିଟା, ମୁଇଁ ଯେନ୍ଟା କହେଲି, ଆଉ ଭିଡିଓ ଆପଣ ସରବାର ତକ୍ ଦେଖଲେ ହିଁ ଜାନିପାରବେ। ତ ବନ୍ଧୁଗଣ, ଆପଣମାନେ ଆସୁନ୍ ଆର୍ ଇ କାର୍ଯ୍ୟକ୍ରମରେ ସାମିଲ ହଉନ୍। ଆଉ ଏଥିରେ ଯେନ୍ଟା ବୁଝି ନି ପାରବେ, ସେଟା ନମ୍ବରରେ ଆପଣ ଯୋଗାଯୋଗ କରିପାରବେ। ଆଉ ବିଶେଷ କାଣା କହେମି, ଆପଣମାନଙ୍କୁ ସମସ୍ତଙ୍କୁ ଆଉ ଥରେ ନୂଆଖାଇ ଜୁହାର। ଆଉ ଇ କାର୍ଯ୍ୟକ୍ରମରେ ଆପଣମାନେ ସାମିଲ ହଉନ୍। ଆଉ ଯଦି ବୁଝି ନି ପାରବେ ବେଲେ ଯୋଗାଯୋଗ କରବେ ନମ୍ବରରେ। ଆଉ ଅଯଥାରେ ଫୋନ୍ ନି କରବେ, ଯଦି ଆପଣଙ୍କର ଆଏବାର ଅଛେ ବେଲେ ଫୋନ୍ କରବେ, ଆଉ ଅଯଥାରେ ଫୋନ୍ ନି କରବେ। ଅଯଥା କେତେ ଲୁକର ସମସ୍ୟା ବୁଝି ପାରମି। ତ ସେଥିର୍ ଲାଗି ଇ କାର୍ଯ୍ୟକ୍ରମକେ କେନ୍ତା କରି ସୁରୁଖୁରୁରେ ପାର୍ ହେବା, ସମସ୍ତେ ଟିକେ ସାହାଯ୍ୟ କରବେ। ଆଉ ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ନୃତ୍ୟ ପ୍ରତିଯୋଗିତା, ଡ୍ୟାନ୍ସ କମ୍ପିଟିସନ୍ ଯେନ୍ଟା କୁହାଯାଉଛେ, ଆପଣମାନେ ଆସୁନ୍ ଆରୁ ଭାଗ ନେଇକରି ପୁରସ୍କାର ଯେନ୍ମାନେ ପାଇବେ ସେମାନେ ବିଜେତା ହେବେ। ଆଉ ବିଶେଷ ଜିନିଷ୍, ମୁଇଁ ପୁରସ୍କାର ପାଏମି ବୋଲି କିଛି ଆଶା ରଖବାଟା ବି ଠିକ୍ ନିସେ। ଗୁଟେ ଷ୍ଟେଜ୍ ଉପରେ ଯାଇକରି ନାଚବାରଟା ବହୁତ ବଡ଼ କଥା ଏ। ଗୁଟେ ଷ୍ଟେଜ୍ ଉପରେ ଯାଇକରି ନାଚବାରଟା ବହୁତ ବଡ଼ କଥା। ଆଉ ଧୀରେ ଧୀରେ ଆଜ୍ ନି ହେଲେ କାଏଲ୍ ସେ ଆଗକେ ଯିବା। ତ ହେନ୍ତା ଗୁଟେ ଛୋଟିଆ ପ୍ରୟାସ ମୁଇଁ କରିଛେଁ। ଆଗରୁ କରୁଥିଲି, କିନ୍ତୁ ଇ ବର୍ଷ ଗୁଟେ ସଂଗଠନ ତିଆର କରା ହେଇକରି ଇ ହିସାବେ କରା ହଉଛି। ଆଉ ମୋର୍ ଯଦି କଥାବାର୍ତ୍ତା କିଛି ଭୁଲ୍ ଅଛେ ବେଲେ କ୍ଷମା କରବେ। ଡ୍ୟାନ୍ସ କମ୍ପିଟିସନ୍ରେ ଆପଣମାନେ ଭାଗ ନେଇ ପାରବେ। ଆଉ ଯେନ୍ଟା ବତେଇ ଦେଇଛେଁ, ଗ୍ରୁପ୍ ଡ୍ୟାନ୍ସରେ ଚାର୍ ଜଣରୁ ଅତକା ନାଚି ନି ପାରନ୍। ଗ୍ରୁପ୍ ଡ୍ୟାନ୍ସରେ ଚାର୍ ଜଣରୁ ଅତକା ନାଚି ନି ପାରନ୍। ଆରୁ କୌଣସି ପ୍ରତିଯୋଗୀ ମଦ କିମ୍ବା ନିଶା ଦ୍ରବ୍ୟ ସେବନ କରିକରି ନି ଆଏବେ, କିମ୍ବା କୌଣସି ଦର୍ଶକ ମଧ୍ୟ ନିଶା ମଦ ସେବନ କରିକରି ନି ଆସବେ, ସେଟା ଆମେ ମନା କରୁଛୁଁ। ଆଉ ଆପଣ ଆସୁନ୍ ଆରୁ ଭାଗ ନେଇକରି କାର୍ଯ୍ୟକ୍ରମକେ ଉପଭୋଗ କରୁନ୍। ଶାନ୍ତି ଶୃଙ୍ଖଳାର ସହିତ ମିଲିମିଶି କରି ସମସ୍ତେ ପ୍ରେମ ଭାବରେ ଇ କାର୍ଯ୍ୟକ୍ରମକେ ସଫଲ କର୍ମା। ଆଉ ଆସୁନ୍, ଆଉ ଥରେ ଆପଣମାନକେ କହି ଦଉଛେଁ, ପ୍ରଥମ ପୁରସ୍କାର 3000 ଟଙ୍କା ପ୍ରଶଂସା ପତ୍ର, ଦ୍ୱିତୀୟ ପୁରସ୍କାର 2000 ଟଙ୍କା ପ୍ରଶଂସା ପତ୍ର, ତୃତୀୟ ପୁରସ୍କାର 1000 ଟଙ୍କା ପ୍ରଶଂସା ପତ୍ର। ଆଉ ସମୟ ଅନୁସାରେ ଦେଖିକରି ଆପଣମାନକୁ ଏଣ୍ଟ୍ରି ଫିଜ୍ ବି କିଛି ଦେବାର୍ ପଡ଼ବା, ଯେନ୍ଟା କି ଆପଣ ଫୋନ୍ରେ ଯୋଗାଯୋଗ କରବେ କି ଯେତେବେଲେ କମ୍ପିଟିସନ୍ ସାମ୍ନାରେ ଆଇଲେ ଆପଣ ଜାଣିପାରବେ। ଏଣ୍ଟ୍ରି ଫିଜ୍ ନେବାର୍ ପଡ଼ବା, ଯେନ୍ତା ହେଲେ ତାର୍ ଗୁଟେ ଅଛେ, ଆପଣମାନେ ଜାନିପାରବେ ଆସଲେ। ଏଣ୍ଟ୍ରି ଫିଜ୍ର ଆମେ ନେମୁ, ଯେନ୍ତା ହେଲେ ଯେତେ ହଉ ଏଣ୍ଟ୍ରି ଫିଜ୍ ଆମେ ନେମୁ। ତ ଇଟା ଏଣ୍ଟ୍ରି ଫିଜ୍ ଦେବାର୍ ପଡ଼ବା। ଆଉ କୌଣସି ଖାଇବାର୍ ବ୍ୟବସ୍ଥା ନାଇଁନ। ଆଉ ଆଜ୍ଞାମାନେ, କୌଣସି ଦୈବୀ ଦୁର୍ଘଟଣା ଲାଗି ଆମେ ଦାୟୀ ନାଇଁ ସେ, ଏଥିରେ ଆମେ ଦାୟୀ ନି ହେଇପାରୁ। ଆଉ ଯେନ୍ କଥା ବୁଝି ନି ପାରବେ, ନମ୍ବରରେ ଆପଣ ଯୋଗାଯୋଗ କରିକରି ବୁଝିପାରବେ। ତ ଚାଲୁନ୍, ଆସୁନ୍, ଇ କାର୍ଯ୍ୟକ୍ରମକେ ଆଗକେ ନେମା ଆଉ ମନୋରଞ୍ଜନ କରିକରି ସଫଲ କର୍ମା। ତ ବନ୍ଧୁଗଣ, ଗୁଟେ କଥା ଭୁଲି ଯାଇଥିଲି, ଆପଣ ଯଦି ଇ ପୋଷ୍ଟରକେ ଦେଖି ପାରୁଥିବେ ତ ଭଲ୍ କଥା, ଯଦି ନି ଦେଖି ପାରୁଥିବେ ମୁଇଁ ବତେଇ ଦଉଛେଁ କେନ୍ ଜାଗାନେ ହେବା। ଇଟା ପ୍ରପର ଗୁରୁଣ୍ଡାନେ ହେବା, ମିଠାପାଲି, ପାଇକମାଲ ପାଖେ, ବରଗଡ଼ ଜିଲ୍ଲା। ବରଗଡ଼ ଜିଲ୍ଲା ପାଇକମାଲ ବ୍ଲକ ମିଠାପାଲି ପଞ୍ଚାୟତ ଗୁରୁଣ୍ଡା ଗାଁରେ ଇ କାର୍ଯ୍ୟକ୍ରମ ହେବା। ଯଦି ଆପଣମାନେ ଜାନି ନି ପାରବେ, କଣ୍ଟାକ୍ଟ ନମ୍ବରରେ ଯୋଗାଯୋଗ କରିକରି ଆପଣମାନେ ଯୋଗାଯୋଗ କରବେ। ଆଉ ଅଯଥାରେ ଫୋନ୍ ନି କରବେ, ଯାହାର ଆଏବାର୍ ଅଛେ ସେମାନେ ହିଁ ଫୋନ୍ କରବେ, ହେତ୍କି ମୁଇଁ ଆପଣମାନକେ ଅନୁରୋଧ କରୁଛେଁ। ଅଯଥାରେ ଫୋନ୍ କରିବେ ନାହିଁ, ଯଦି ଆଏବାର୍ ଅଛେ ଫୋନ୍ କରବେ। ତ ଚାଲୁନ୍ ବନ୍ଧୁଗଣ, କାର୍ଯ୍ୟକ୍ରମକେ ସଫଲ କର୍ମା, ସମସ୍ତେ ମିଲିମିଶି କରି ପ୍ରେମ ବନ୍ଧନରେ ବାନ୍ଧି ହେମା।